ଦେ ଗୋ ମା ବ୍ରଜମୟୀ ଦରଶନ ଟିକେ, ଦେ ଗୋ ମା ଦୟାମୟୀ। ତୋର୍ ଦୟା କଲେ ମା ଗୋ ମୁଇଁ, ତୋର୍ ଦୟା କଲେ ମା ଗୋ ମୁଇଁ, ଜୀବନ ମୋର୍ ଧନ୍ୟତା। ଏ ମା ଦେଖା ଦିଅ ଗୋ ସାହା ମା, ମା ଗୋ ମୋ ଜଗତ ଜନନୀ। ଏ ମା ଦେଖା ଦିଅ ଗୋ ସାହା ମା, ମା ଗୋ ମୋ ସିଂହ ବାହିନୀ। ଯା ଗୋ ମାମୁଁ, ମହାପୁରୁଷ ଶୁନୁଛନ୍ କାଏଁ ଗୋ? ଇ ମହାପେଲୁ କେଭେ ନି ଶୁନେ ରେ ମା। କେଭେ ନି ଶୁନ? ଆର୍ କେନ୍ତା ରଖଲେ ଶୁନବେ ସେ ଗାଡ଼ଛ? ସତ ଉପରେ ଜାଣି ଦିଅ। ଯେ ତମେ ଇନେ କାଁ କରୁଛ ଗୋ? ମୁଇଁ? ଏ ବା, ମୁଇଁ ତ ଏନେ ଡେଲି କରସି ରେ ମା। କାଣା କରୁଛ? ମୁଇଁ ପୂଜା କରସି। ପୂଜା କରସ? ଆର୍ କେନ୍ତା ତମେ ମୋର୍ ପୂଜା କାଁ ନି କରିଦଉଛ? ମୋର୍ ପୂଜା। ମୁଇଁ ଯଦି ଆଜି କନି, ଏ ମା, କାଲକେ ମାଛ ଡେଗି ନି ଯା। କାଁ ବୋଇଲ? ମାଛ ଡେଗି ନି ଯା ବୋଲଛେଁ। ମହାପୁରୁଷ ଶୁନବେ। ମୁଇଁ ଯଦି ଆଜି ପୂଜା କନି, ହଏ ଗୋ ମାମୁଁ। ମାଛ ଡେଗି ନି ଯା, ଆର ମାସେ କୁଆଁ କୁଆଁ କରୁଥିବା। ଏ ତୋର୍ ମହାପୁରୁଷ ନି ଶୁନଲେ ଥା, ମୁଇଁ ପଲଉଛେଁ। ଆଗ, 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 ଆସ ତ, ଆସ ତ। ଏ ଶୁଣ, ତମକୁ ନାଇଁ କହବା ହେଟା। କାହାକେ ସେ କହୁଛ? ପୂଜା କରବା କଥା କହୁଛେଁ ମୁଇଁ। ପୂଜା ପାଠର କଥା କହୁଛ। ଯେତ୍କି ବି ଭକ୍ତି ଆସନ୍, ମୁଇଁ ଯଦି ଇନେ କନି, ହଏ। ମାଛ ଡେଗି ନି ଯା ବଏସି। ମାଛ ଡେଗି ନି ଯା ବୋଲେ କାଣା ମାମୁଁ? ଛୁଆ ହେସି। ହେ ଗାଡ଼ଛୁଆ ତ ଜହଁ ଯେ ଢେପା ଅଖା। ମୁଇଁ ବଡ଼ ପୁଝାରୀକେ ପଚରାଲ, ସାନ ପୁଝାରୀ ଦେଖ ତ। ଇଥିକା ବୁଦ୍ଧି ହଉଛେ, ସେଠିକା ବୁଦ୍ଧି ହଉଛେ। ଯେ ମୋରଟା ତ ହେଲେ ନ ଗୋ ଦୁଇଟା, ମୁଇଁ କାଁ କରମି ଆ? ବୁଆ, ତମେ ଦୁଇଟା। ବୁଆ, କିଏ କହିନେବା କାଁ ଝାଲ ଦେଇଦେବା। ଇଟା ସେଟା ଖାଉଛେଁ ଯେ। ଆଚ୍ଛା। ଇଂଲିଶ ଖାଉଛେଁ, ଇଂଲିଶ। ଇଂଲିଶ ନାଇଁ ବୋଲବୁ ରେ ବେଡ଼ି। ଆରଟା ବୋଲବୁ। ଯେନ୍ ଭିଟାମିନ୍ ଖାଉଛେଁ। ଓ, କାଣା ବୋଲେ? ତାର ନାଁ ହଉଛେ ଇଂଲିଶ ଭିଟାମିନ୍। ମୁଇଁ ମା ଦେଖବାର୍ ନି କି ଚାହବାର୍ ନି। ଓଗୋ, ତାର ଲେଖା ମାନେ ଦେଖବୁ ତ ଇଂଲିଶରେ ଲେଖା ହେଇଥିସି। ମତେ ଟିକେ ଦେତ କି ମୁଇଁ ବି ଖାତି। ଯା ଗୋ ମାମୁଁ। ଖାଇବ ବୋଇଲେ କି ନି? ହଁ। ତମେ ଇଂଲିଶ ଭିଟାମିନ୍ 2 ଘିନି କରି ଆନବ ଆମର ବୈରାସରୁ। ତମେ ବୈରାସରେ ମିଲୁଛେ? ହୁଁ, ବୈରାସରେ ମିଲୁଛେ। ମତେ କାଲକେ ଦେବ ତ ମା ହେଟା। ଯେ ତମେ କିନି ଦୁଇ ଚୁଚା ଲେଖାନ ଖାଇବ। ମୁନୁଷ ଲୁକ୍ କିନି ଗୋ ତମେ। ଆମେ ମାଝି ଲୁକ୍ ଚୁଟେ ଖାଇସି। ପୁରୁଷ ନାଇଁ ବୋଲବୁ ରେ ଭକ୍ତେ। କାଣା ପୁରୁଷ ବୋଲମି? ପୁରୁଷ ବୋଲ, ପୁରୁଷ। ପୁରୁଷ। ଯେ ଆଗୋ ମାମୁଁ। ଏ ତୋର ମହାପୁରୁ ନି ଶୁନ ନ। ହଁ। ମୁଇଁ ପଲଉଛେଁ ନ। ଜୀବନ। ଏ ମାତ୍ର। ଯେ ଆଗୋ। ଆଗୋ ଖୋଲି ଯାଅ କର ମା। ଯେ ଆସ ତ ଆସ। ଯେ ଆଗୋ ମାମୁଁ। ଓ। ଭଲ୍ ଗାନା କେନ୍ତାଟା ଗୋ? ଭଲଟା। ହଁ, ହେ ପୁରୀ, ହେ ପୁରୀକେ ଦେଖବ। ଇ ମାନେ ପୁରୀ ଗାଲେ ତରକାରୀ ନୁରୁଛନ୍ ଆର୍ ତରକାରୀ ଦେଲେ ପୁରୀ ନୁରୁଛନ୍। ଯେ ତମେ ହେ ପୁରୀକେ ଦେଖବ ତ। ଯେ ଆଗୋ ମାମୁଁ। ମତେ ହେଟା ଭଲ୍ ଲାଗ୍ସି। ପୁରୀ ମନା କରିଛନ୍। ପୁରୀ ମନା କରିଛନ୍। ନା, ସେଟା। ଏ ମାସେ ପୁରୀ ଉପରେ ମନା କରିଛନ୍। ଯେ ଶୁନ ତ, ଏ ମା ଯିବାରଟା ଯିବ। ହଏ ଗୋ ମାମୁଁ। ତମର ସେଟା ଟିକେ। ଇସ୍ ଗୋ, କେନ୍ତା କହବା ମାନେ କହସୁ। ସେଟା ବୋଇଲେ କାଣା? ତମର ନାଁ ଗାଁ ଟିକେ କୁହାଯିବ ବୋଲଛେ। ନାଁ ଗାଁ କହେଲେ ଯାଇ। ଯେ ଆଗୋ ମାମୁଁ, ଇ ମୋର ନାଁ ଗାଁ ଥି କାଣା ପାଇସ ଗୋ ତମେ? ଏ ବା, ତମର ହେନେ ତ ସବୁ ଅଛେ ରେ ମା। ମୁଇଁ ଶଲା ଠୋକପାଲି ଯାଇକରି ଦେଖ ତ ବଇରାସର ତରଭା ଡେଇଁକରି ଆଇନେ, ମତେ କିହେ ନାଁ ଗାଁ ନାଇଁ ପଚରାବା, ଗାଁର ସତୀ କାଣା ସବୁବେଲେ ପଚରୁଥିସୁ। ତୁଇ କାହିଁ ବଲାଙ୍ଗୀର ସମ୍ବଲପୁର ବି କିନି ଯାଉଛୁ ମା, ଜାନିଛେଁ। ହେଲେ ତମର ହେନେ ନାଇଁ ଚଲେ, ଆମର ଇନେ ହେଲେ ନିହାତି ହେଲେ ଚଲେ। ଇନେ ନିହାତି ଦରକାର ତତେ। ନିହାତି ଦରକାର। ଯେ ଆଗୋ ମାମୁଁ। କୁହ। ସତେ କହେମି ବାଲି। ଏ ମା, ତ ମତେ ଟିକେ କହି। ତତେ ଫେର୍ ମତେ ଭରସା ନି ଲାଗେ, ମୁଁ କାହା କାହା କହିବି ବୋଲି। ମତେ ଭରସା ନାଇଁ କଲେ ବୋଲେ ହେ ତାଲ ବାଲାକେ ଭରସା କର। ଯେ ଆଗୋ ମାମୁଁ, ହେ ମୋର୍ ନାଁଟା ଦୀପା ନାଗ, ମୋର୍ ଠକପାଲିରେ ଘର। ଏ ମାମୁଁ, ଇ ମୋର୍ ଜିଲ୍ଲା ସୋନପୁର। ଆରେ କହି ଦଉଛେ ଶୁନ, ଆରେ କେତେ କହୁଥିସ ମାମୁଁ, ଇ ତମେ ଥରକେ ଥର। ଇ ମୋର୍ ଢୁଲିଆ ମାମୁଁ, ଇ ଚୋକବା, ଇ ତତେ ମିସ୍ କରୁଛେ ବାରମ୍ବାର। ମୋର୍ ନାଁଟା ଦୀପା ନାଗ, ମୋର୍ ଠକପାଲିରେ ଘର, ମୋର୍ ଜିଲ୍ଲା ସୋନପୁର, କହି ଦଉଛେ ଶୁନ। ମୋର୍ ନାଁଟା ଦୀପା ନାଗ, ମୋର୍ ଠକପାଲିରେ ଘର, ମୋର୍ ଜିଲ୍ଲା ସୋନପୁର, କହି ଦଉଛେ ଶୁନ। କେତେ କହୁଥିସ ମାମୁଁ ତମେ ଥରକେ ଥର। ହଗୋ ମାମୁଁ, ଇ ତମର ବାଲ୍ ଟିକେ ସାଇଡ୍ କର ଗୋ, ତମେ ଶୁନି ଶୁନା ହେଲେ ନି ପାରୁଥିବ କାଁ ବସି କାଁ। ଏ ମୋର୍ ଢୁଲିଆ ମାମୁଁ, ଇ ଚୋକବା, ଇ ତତେ ମିସ୍ କରୁଛେ ବାରମ୍ବାର। ଏ ମୋର୍ ଢୁଲିଆ ମାମୁଁ ଚୋକବା, ତତେ ମିସ୍ କରୁଛେ ବାରମ୍ବାର। ଇସ୍ ଗୋ, ତୁଇ ଆମର୍ ଘର୍ ଦୁଆର୍ କେ ନି ଆସ୍ବୁ ଗାର୍ସୁଆ। ଏ ମା, ତମର ହେନକେ ନି ଆନା, ମତେ ଯେ ହାୟ ନାଇଁ ଲାଗେ। ଏ, ମୋର୍ ନାଁ ତ କହନି, ମତେ ନେଇ ଛାଡ଼ନ, ଟାଇମ୍ ହେଲାନ, ଦେଖୁଛ କି ନି? ତମର ନାଁ? ଏ ମା, ତମକୁ ହେଲା ଏନ୍ତା ଲାଗଲା। ଇ ମା, ତମକୁ ନେଇ ହେଲା ଏନ୍ତା ଲାଗୁଛେ। ତମର ଦୀପା ନାଗ ଇନେ ନେଇ ଚଲେ। ଆର୍ ତମର ଘରେ ଚଲବା କେଁ? ହେଟା ହେ ତମର ତରଭା ପାଖେ ରଖି ଦେଇଥିବ। ଯା ଗୋ ମାମୁଁ। ଆର୍ ସଞ୍ଜା ଟିକେ ଟିକେ ଦେବ ଯେ ମୁର୍ଚା ନାଇଁ ଲାଗବା। ଇ ଯେନ୍ କମସରା କେ ନି ଆଇଛ, ଇ ଯେନ୍ ଡେଜଲିଂ ହେଇକରି, ତମର ଇନର୍ଟା କହ ବୋଲଛେ ମୁଇଁ। ଦେଇ ରେ, ମୋର୍ ନାଁ ଗାଁରେ ଇ କାଁ ପାଇଲା ଗା? ଏତେ ଲୁକେ କିଛି ନି ହଉଛେ ଆର୍ ତତେ ନ ଖାଲି ଜଡ଼ବନ୍ଦ ଧରିଛେ। ବୋଲେ ମୁଇଁ ସେଟା। ଥରକେ ଥର, ଥରକେ ଥର ପଚରଉଥିବୁ ନା। ମୁଇଁ ସେଟା ଅଛେ, ମତେ ଦରକାର ନାଇଁ ପଡ଼େ। କାଣା ଅଛ ଗୋ ତମେ? ପୂଜାରୀ। ପୂଜାରୀ? ହଁ। ଯେ ଆଗୋ ମାମୁଁ। ପୂଜାରୀ ବୋଲେ ନାଁ ଗାଁ କହେବାକେ ପଡ଼ବା। ବାଧ୍ୟ କହେବୁ ରେ ମା। ଯେ ଆଗୋ ମାମୁଁ। ମୁଇଁ ଯଦି ନା ପାନ୍ ଢାଲମି, ଏ ମା ମାସ୍ ଡେଗି ନି ଯା। ଦୁ ଦୁଟା, ଦୁ ଦୁଟା, ଦୁ ଦୁଟା ଜଙ୍ଗଲା ହେବେ। ଯେ ଆଗୋ ମାମୁଁ। ବୋଲେ ନାଁ କହିଦେମି ଫେନୁ। ହଁ। ଯେ ମାମୁଁ ଗୋ। ହଁ। ହେ ମୋର୍ ନାଁଟା ଦୁତି ମାର ଶାଲି ଲେତି। ଏ ମା, ତମେ ସେ ଦୁତି। ଓଗୋ, ତମେ କେନ୍ତା ଗୋ ତୁତଲାଟା କାଁ ତମେ? ଗାଡ଼ସ ଦୁତୁ ଦୁତୁ ଦୁତୁ। କିଏ କହିଦେବା କାଁ ମା, ଝାଲ ଦେଇଦେବା। ଦୁତି ବଲେ କେ ଫିରେ କି? ତ ଏଇ ଡେଜଲିଂ ଦେଖଲେ ନି କାଁ? ତ ଧମସ୍କେ ନମସ୍କାର ରେ ମା। ଇଂଲିଶ ଭିଟାମିନ୍ ଖାଉଛେ ବୋଇଲେ ନାଇଁ ଶୁନବା। ନାଇଁ, ଇଂଲିଶ ଖାଉଥିବୁ, ଖାଉଥିବୁ। ଇଂଲିଶ ମାରା ବି ପଡୁଛେ ରେ ମା। ଯେ ଆଗୋ ମାମୁଁ। ତମେ ସତେ ବିଶ୍ୱାସ ନି କରବା ନା? ନାଇଁ ଗୋ, ସତ୍ କଥା। ହେ ମୋର୍ ନାଁଟା ଦୁତି ମାର ଶାଲି ଲେତି। ଏ ମା, ଦଶରା ଦି ଥାନେ ଗେଛି ନା। କାର୍ତ୍ତିକ ହେଲା ବେଲକେ ତୁମର ଟିକେ ଡିସପ୍ଲେ ଅଲଗା ହେଇଗଲା କିନ୍ତୁ ତମର। ହଏ ଗୋ, ହେଟା ଚଡ଼କି ଯାଇଥିଲା। ଚଡ଼କି ଯାଇଥିଲା ବୋଲେ ଭେଟ୍ ନାଇଁ ପଡ଼ିଲା, ପହଲା ଭେଟ୍ ପଡ଼ଲା। ଯେ ମାମୁଁ ଗୋ। ହେ ମୋର୍ ଯାତ୍ରା ଦୁତି ମାର ସାରିଲେ ଦି। ଏ ମାମୁଁ ମୋର ହଏ ଗୋ ମାମୁଁ ମୋର, ଏ ମାମୁଁ ମୋର ହଏ ଗୋ ମାମୁଁ ମୋର। ଏ ଶୁଣ ନା କହୁଛେଁ ଏଥର, ଏଥର, ଏଥର। ଅଲେଖ। ଏ ମୋର ନାଟା ଦୁତି ମାର ସାରିଲେ ଦି। ଏ ମୋର ନାଟା ଦୁତି ମାର ସାରିଲେ ଦି। ମାମୁଁ ମୋର ହଏ ଗୋ ମାମୁଁ ମୋର, ମାମୁଁ ମୋର ହଏ ଗୋ ମାମୁଁ ମୋର। ଶୁଣ ନା କହୁଛେଁ ଏଥର, ଏଥର, ଏଥର। ହେ ମୋର ନାଟା ଦୁତି ମାର ସାରିଲେ ଦି। ମୋର ନାଟା ଦୁତି ମାର ସାରିଲେ ଦି। ଏ, ସେମି ପତର ଲେମି। ହଏ। ସେମି ପତର ଲେମି। ଏ ହେ, ତୋର ମା ବୁଆ କାଁ କହେବେ? ହଁ। ହଏ ଗୋ ଦୁତି, ମହନି ଲଗେଇ ନେମି। ସତେ। ଏ ହେ, ଦେଖ, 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 ନନି। ହଁ, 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 ହଁ। ଏ ହେ, ଦେଖ, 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 ନନି। ହଏ। ଉଡ଼ିଗଲା ତୋର ପନତ କାନି। ସତେ। ଏ ହେ, ସଗଲି ବେଟି ରଖ। ତମେ ହଇଛ ଧାଙ୍ଗରି ଟୁକେଲା, ମୁଇଁ ହଇଛେଁ ଧଙ୍ଗରା ପିଲା। ପିଲାକେ ଘରର୍ ମାଇନ୍ ଘାଏ କର, ପିଲାକେ ହଜବେଣ୍ଡ ଘାଏ ବଲ। ଏ ହେ। ଏ ହେ, ଚୁଆଁତା ହି ତ ଦୁବୁଲା ଲତା। ଚୁଆଁତା ହି ତ ଦୁବୁଲା ଲତା। ହାଏ। ତାଥିରେ କାଁ ଦାତି? ସତେ। ତୁଇ ତ ଧାଙ୍ଗରି, ମୁଇଁ ତ ଧଙ୍ଗରା, ଏ ମା। ଭୁତିଆ ଦେଖଲେ ଘା। ଆରେ, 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 ଆରେ। ଓଗୋ, ଇ ପୁରା ଧଙ୍ଗରା ଏନ୍ତା କରି ଦିଶୁଛେ ଇଟା। ଦିଶପିଲା ପଲେଇ ଗଲା ନା ବୋଲଛୁ। ଓଗୋ, ତମକୁ କାଁ ବୋଲମି, ଇଟା ଧଙ୍ଗରା ଏନ୍ତା ଦିଶୁଛେ କାଁ ଗୋ? ସତ୍ ସତ୍ କହେବ। ଦିଶପିଲା ନେଇ ଯିବା ତା। ତାର ସବୁ ଗଲାନ, ଆଁଖ ପାତଲେ ଅଛେ। ଏ ହେ, ପଚାରି ତ ଦୁବୁଲା ଲତା। ହଁ? ଦାତିରେ କାଁ ଦାତି? ସତେ। ତୁଇ ତ ଧାଙ୍ଗରି, ମୁଇଁ ତ ଧଙ୍ଗରା, ଡାକ ଦାଦା ଘାଏ, ଏ ମା। ଘାଏ ଏକେ ପାରେ ନ ଯାତି। ଇସ୍ ଗୋ, ମୁଇଁ ବୁଢ଼ା ବୁଢ଼ୀ ଲୁକ୍ ଗାଟସୁ ଆଇଥିଲେ ଚମକତ ମୋର୍ ନାଇଁ କହେବୁ ନା କାଁ ତୋତେ? ମତେ ହେ ପାରେ ଦିନ ଭଲ୍ ଲାଗ୍ସି। ବୁଢ଼ା ବୁଢ଼ୀ ଲୁକ୍ ଦେଖୁଛେ ମାନେ ଚମକଉଥିସି। ବୁଢ଼ା ଭାଙ୍ଗଲେ ତୋର ବୁଆ ଯୋତନାବା କାଁ ରେ ମତେ? ଏ ମା, ବୁଢ଼ା ବୁଢ଼ୀ ହେଲେ କାଁ କରବ? ଏଡ଼େଟେ କଥା କରଥିସୁ ଯେ। ତେତେଲ ଗଛ ବୁଢ଼ା ହେଲେ ତା ହଟାଟା ଯେଇ ଯେ ମୁଇଁ ତେତେଲ ଗଛ ତତେ କାଁ? ହଁ। କାଇଛେ କହ। I love you, ତୋର ବୁଆକେ ଯା। ଯେ ଆଗୋ ମାମୁଁ। ଏ ସୁରେଶ ଗନ୍ଧର୍ବ ମୋର ପିତା ଗୋ ମା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇଗଲେ ଦୁତି। ସୁରେଶ ଗନ୍ଧର୍ବ ମୋର ପିତା ଗୋ ମା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇଗଲେ ଦୁତି। କୃଷ୍ଣ ସେବା ମାମୁଁ ଗୋ ମୁଇଁ ନୀତି କରୁଛେଁ। ଲନ୍ଦର ଫନ୍ଦର କଥା ଗୋ ମୁଇଁ ସବୁ ଜାଣିଛେଁ। ନମସ୍କାର ଦିଦି। ଭଲେ ତାରେ ଗାଁର ଛୁଆ। ସବୁ ପଛେ କରବୁ। ଆମରି କମସରା ଥି ଲନ୍ଦନ ଫନ୍ଦନ କଲେ ବୋଲେ ମା। ଏ, ତମର କମସରାକେ ତ ଡରୁଛେଁ। ଇନକେ ପୁଲିସ ବାଲେ ବି ସାହସ ନାଇଁ କରନ୍, ଜାନିଛୁ ତ? ମୁଇଁ ସାହସ କର କର ଆଇଛେଁ ରେ, କ୍ୟା ପୁଲିସ ରେ? ମୁଇଁ ତ ସାହସ କର କର ଆଇଛେଁ। ଚପରାସି। ପୁଲିସ ବି ଇନକେ ନାଇଁ ଆସନ୍ ବୋଲଛେ। ହେ କଥା ଛାଡ଼ି ନିଅ ନ। ବା, ବନେ ଅଛେ ରେ ଇ। ହୋ ଗୋ, ଏଟା ଫାଣ୍ଟି ଅଛି ଯେ ତମର ଆଁଖ ନି ଦିଶଲା ହେଲା ବେଲେ। ହେ, ଫାଣ୍ଟି ବି କାମ ନାଇଁ କରବା ରେ ମାଇ ନେ। ତ ବଲାଙ୍ଗୀର ବାଲେ ବି କାମ ନାଇଁ କରବା। ହୋ ଗୋ, ମୁଇଁ ବି ଠକୋ ପାଲି ରେ। ତମେ ନିଜେ। ଆରେ କଂସରାକେ କାଁ ହେଲା ଯେ ଡରମି ମୁଇଁ? ମୁଇଁ ବି ତୋର ଘର ପାଖର। ଯେ ଗୁଟେ କଥା ରେ ମା। ତ ଟିକେ ଇନେ ସେ, ଇନେ ସେ। କାଁ ବୋଇଲ? ଇନେ ସେ ନା। ଭ୍ୟାକସିନ ନଉଛ କାଁ? ଭ୍ୟାକସିନ ନଉଛ। ନିଅ। ଆଗୋ। କାଁ ହେଲା ଗୋ? ଯେ ତମେ ଠକୋ ପାଲି ହେଲେ ମୁଇଁ ବି ମାଲପଲିଆ। ମୁଇଁ ହଉଛେ ମାଲପଲିଆ ଏ ମା। ହଏ ଗୋ। ଆର୍ କେଭେ ନାଇଁ କରେ ପଲିଆ। ବର୍ଷା ନି ହେଲେ ଆପେ ଶୁଇବୁ। ଆର୍ ବାଇଚାନ୍ସ ଯଦି କରମି ପଲିଆ, ତତେ ବି ଲାଗବା ଅଡୁଆ। ଯେ ଆଗୋ, ତମେ କାଣା ସବୁଥର ଚାଷ କରୁଛ? ବର୍ଷା ନି ହେଲେ କେନ୍ତା କରସ? କେନ୍ତା ରେ ମତେ ରତ ରେ। କେନ୍ତା ରେ ମତେ କୁତୁ କୁତୁ ଲାଗୁଛେ ବୋଲୁଥିବୁ ଏତ୍କି ବେଲକି। ଯେ ମାମୁ ଗୋ। କାଁ ବୋଲୁଥିଲ ତମେ ହେତେବେଲେ? ଆଁ? ତମର ହୋ ଗୋ, ତମେ ତ ସବୁ ଡିଷ୍ଟର୍ବ କରି ଦଉଛ ଗୋ। ତମେ ପ୍ୟାଣ୍ଟଟେ ପିନ୍ଧିଛ ବୋଲେ ସାର୍ଟଟେ କାଁ କରି ପିନ୍ଧିଛ? ଖୁଲି ନିଅ ସାର୍ଟକେ। ଆର୍ ଆମେ ତ ସେ ଗୀତ ଗାଉଛୁ, ନଙ୍ଗଲା ହୁଆବାର କଥା କାଣା କହୁଛ? ତମେ ଟିକେ ବୁଝବାକେ ଚେଷ୍ଟା କର ଟିକେ, ବୁଝଲ? ତମେ ଇ ଜାଗାରେ ଯଦି ନାଚତ ବୋଲେ କେନ୍ତା କରତ ତମେ ଜାନି ପାରତ। ବଡ଼ାଇ ଝି ଏମି, ବଡ଼ାଇ ଝି ମୁଇଁ, ମୋର୍ ମାକେ ଭାଇବ ବଲବ ଆର୍ ଅତି ଇତୁର ନାଇଁ କାଁ? ଯିବା, ଏ ବୁଆ, ମୁଇଁ ଆଇମି ଆର୍ ଡେଗି ଦେମି ଆର୍ ପଲଉଛେଁ ତନେ। ହେତରୁ କିଏ ଆଏବା ନାଚି ଯିଏ ଆଏବା ତନେ। ଓଗୋ, ତମେ ତ କୃଷ୍ଣ ଏନ୍ତା କଥା କହେଲନ ବୁଆ। ଯେ ଆଗୋ ମାମୁ। ହେ ସୁରେଶ ଗନ୍ଧର୍ବ ମହାର ପିତା ଗୋ ମା ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇ ଗଲେ ଦୂତୀ। ସୁରେଶ ଗନ୍ଧର୍ବ ମହାର ପିତା ଗୋ ମା ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇ ଗଲେ ଦୂତୀ। ରାଧା କୃଷ୍ଣ ସେବା ମାମୁ ଗୋ ମୁଇଁ ନୀତି କରୁଛେଁ। ଲନ୍ଦର ଫନ୍ଦର କଥା ଗୋ ମୁଇଁ ସବୁ ଜାନିଛେଁ। ଇଆଡ଼େ ସେଆଡ଼େ ନାଇଁ ଭୁଲା ମତେ, ଇଆଡ଼େ ସେଆଡ଼େ ନାଇଁ ଭୁଲା ମତେ, ମତେ ତୁଲୁକି ଯାଉଛେ ଛାତି, ଛାତି, ଛାତି। କେନ୍ତା ଲାଗୁଛେ ଜାନିଛ? ଧକଧକେଇ ଯାଉଥିବା। ଏ, ପଛା ହିଟ୍ ହେଇଯିବୁ। ଓଗୋ ମାମୁ। ଏ ମତେ ଦୁଲୁକି ଯାଉଛେ ଛାତି, ଛାତି, ଛାତି। ମତେ କହତେ ବୋଲେ ପାରେ ନାଇଁ ଚାପି ନେତି। ଯେ ମାମୁ ଗୋ, ମୁଇଁ ଥୁକି ନାସି ଗୋ। ହେନ୍ତା? ହଁ, ଥୁକି ଦେବୁ, ହଁ, ଥୁକି ଦେବୁ। ଏ ମୋର ନାଟା ଦୂତୀ ମାର ସାନିଲତି, ମୋର ନାଟା ଦୂତୀ ମାର ସାନିଲତି, ଏ ମୋର ନାଟା ଦୂତୀ ମାର ସାନିଲତି। ତମର ଘର ଘର ଏନ୍ତା ଲାଗୁଥିବା ତ ଗାଡ଼େ ଶୁଆ। କେନ୍ଦୁ ଖୁଟା ଏନ୍ତା ଠିଆ ହେଇଛି। ସେ ଆଗୋ ମାମୁ। ହେ ନା କହ ବୋଲି ଅଥା କଲନ। ହେ ନା କହ ବୋଲି ଅଥା କଲନ। ଇ ମୋର ନାଟା ସତ କେନ୍ ଖୁଜବ ଗୋ? ହେଟା ତୁ ବୋଲେ ଖୁଜତି ବୋଲଛେ। ଯା ଗୋ ମାମୁଁ। ହେ ଭୁଜନି ଶାଢ଼ୀର ଖୁଜବ ବୋଲେ ଦିଆ। ହଁ, ଇଆଡ଼େ ଖୁଜି। ଇ ମୋର ଧୁତିର ଶାଢ଼ୀ ନାଁଟା ମୋର। ହଏ ଗୋ, ଧୁତିର ଶାଢ଼ୀ ନାଁଟା ମୋର। ଆଗୋ, ହେଟା ଟିକେ ଦେ ତ ମା ଚୁହିତି। ଯା ଗୋ ମାମୁଁ। ଓ। ରସାଲି ମାନେ ଗାଢ଼ ଶୁଆ। ରସାଲି, ହେ ରସ ଟିକେ ଦେ ତ ମା ଚୁହିତି ବୋଲଛେ। ହେଟା ତ ଦେଇ ସାରିଲୁ ନ କମ୍ପାନୀରେ। ତମେ ହେ ତାସା ବାଲା, ଏଇ ଝାନ ବାଲାକେ ଦିଅ। ଯା ମାମୁଁ ଗୋ। ଓ। ଏନା କହ ବୋଲି ଅଥା କଲନ। ଏନା କହ ବୋଲି ଅଥା କଲନ। ଇ ମୋର ନାଁଟା ସତେ ମନ୍ଦାର। ଏ ଗୋ ଧୁତିର ଶାଢ଼ୀ ନାଁଟା ମୋର, ଏ ଧୁତିର ଶାଢ଼ୀ ନାଁଟା ମୋର, ଏ ଧୁତିର ଶାଢ଼ୀ ନାଁଟା ମୋର, ଧୁତିର ଶାଢ଼ୀ ନାଁଟା ମୋର। ନା କହ ବୋଲି ଅଥା କଲନ, ନା କହ ବୋଲି ଅଥା କଲନ, ଏ ମୋର ନାଁଟା ସତେ ମନ୍ଦାର। ଧୁତିର ଶାଢ଼ୀ ନାଁଟା ମୋର, ଧୁତିର ଶାଢ଼ୀ ନାଁଟା ମୋର, ଧୁତିର ଶାଢ଼ୀ ନାଁଟା ମୋର, ଧୁତିର ଶାଢ଼ୀ ନାଁଟା ମୋର। ଯା ଗୋ ମାମୁଁ। ଇ ସୁରେଶ ଗନ୍ଧର୍ବ ମୋର ପିତା ଗୋ, ମା ମୋ ସୌଭାଗ୍ୟବତୀ, ମା ମୋ ସୌଭାଗ୍ୟବତୀ, ମୋର୍ ମାମୁଁ ଗୋ, ମା ମୋ ସୌଭାଗ୍ୟବତୀ। ସୁରେଶ ଗନ୍ଧର୍ବ ମୋର ପିତା ଗୋ, ମା ମୋ ସୌଭାଗ୍ୟବତୀ, ମା ମୋ ସୌଭାଗ୍ୟବତୀ, ମୋର୍ ମାମୁଁ ଗୋ, ମା ମୋ ସୌଭାଗ୍ୟବତୀ। ନା କହ ବୋଲି ଅଥା କଲନ, ନା କହ ବୋଲି ଅଥା କଲନ, ମୋ ନାଁଟା ସତେ ମନ୍ଦାର। ଧୁତିର ଶାଢ଼ୀ ନାଁଟା ମୋର, ଧୁତିର ଶାଢ଼ୀ ନାଁଟା ମୋର, ଧୁତିର ଶାଢ଼ୀ ନାଁଟା ମୋର, ଧୁତିର ଶାଢ଼ୀ ନାଁଟା ମୋର। ଯା ଗୋ ମାମୁଁ, ହେ ମୋର୍ ନାଁ କାଁ ତ କହିନି ପିଲା ମତେ ନାଇଁ ଛାଡ଼ନ। ଏ ମା ଜୀବନ ଯେ ଯିବାରଟା ଯିବ। ହଏ ଗୋ। ହେଲେ ଗୁଟେ କଥା। ଏ ମା, କାଁ ହେଲା ଗୋ? ତମେ ଗଲେ ମୁଇଁ କାଇଁ ନା ଧୁରା ଛଡ଼ଉଥିମି ଖବଲେ ଓ ଖବଲେ। ଇଟା କାଁ ବର୍ଷା ମାସ ଝୁରା ସେ ଯାଉଛି। ଏ ମା ଯିବାରଟା ଯିବ। ହଏ। ଯେ ସେଟା ଟିକେ ଦିଅ ଯିବ। ଯା ଗୋ ମାମୁଁ। ତମେ ତ ନି ହେଲା କଥାବାର୍ତ୍ତା ମାନେ କହେସ ଗୁଆ। ଏ ମା, ହେଟା ଟିକେ ଦିଅ ଚାଟମି। ଯେ ମାମୁଁ ଗୋ। କାଁ ବୋଇଲ? ହେଟା ଟିକେ ଦିଅ ଚାଟମି ବୁଲଛେଁ। ଯା ଗୋ ମାମୁଁ। ହେ ନେଇ ଯା, ନେଇ ଯା, ମତେ ଛାଡ଼ି। ତୁଇ ନାଇଁ ଯା, ତୁଇ ନାଇଁ ଯା ମତେ ଭୁଲି ଧନା। ଏ ତୁଇ ନାଇଁ ଯା, ତୁଇ ନାଇଁ ଯା ମତେ ଛାଡ଼ି ରେ ଧନା। ଯା ଗୋ ମାମୁଁ, ମତେ କେନ୍ତା କଥାଟେ ପଚରେଇଲ? ହଁ ଗୋ। ମୁଇଁ ହେଲେ ନାଇଁ ପଚରେ। ବୁଆ, ମତେ ଫେର୍ କାଣା ପଚରାସୁ ରେ ମାତି? ମତେ କିଏ ଗୁଟେ ଡାକୁଥିଲା ଗୋ। ତମକୁ କିଏ ଡାକୁଥିଲା? ହଏ। ଏ ମା, କିଏ ଡାକୁଥିଲା ଦେଖେଇଦେମି ଆସ। ନିଜେ ବାବୁ ଡାକୁଥିଲା। ଇସ୍ ଗୋ, ତ ବନେଇଥିଲୁ ନି ଦେଖବାର ତାଲ ମାଇ ଟିକେ। ମାଇ ମାନେ ଡାକୁଥିଲେ। ପୁଆ ଜିଭ୍ ଲମେଇ ଦଉଛେ ଯେ ଗୋ। ଜିଭ୍ ନାଇଁ ଲମାବା। ହଁ? ଏ କେନ୍ତା କୁମାର ବସି ଜାଣିଛୁ? ହେ ତାର ଏକ୍ସନ କାଁ? ଗୁଟେ କାସା କାରୋ ହେଇଯିବା। ଯା ଗୋ ମାମୁଁ, ଦେଖ ଠକା ଠକି ନି କରବେନ, ସତେ ହେମା ନା ତ। ନିଜେ ପିଲା ଡାକୁଛେ। ଯା ଗୋ ମାମୁଁ। ହେ ମତେ କିଏ ଡାକେ ତୁତି ତୁତି ମା, ଧକ୍ ଧକ୍ କରୁଛେ ଛାତି। ଏ ମା, ତୁତି। ଇ ମାନେ ଡାକଲେ ଏଇନେ ମୋର୍ କାନେ ପିଟି ହେତା ଗୋ। ସତ୍ କଥା। ମତେ ଅଲଗା କିଏ ଡାକୁଛେ, ଗାଁର ସତେ ଠକୁଛୁ। ଅଲଗା କିଏ ଡାକୁଛେ? ବୋଇଲେ ତାପରେ ଡାକୁଛେ। ଯା ଗୋ ମାମୁଁ। ହେ ମତେ କିଏ ଡାକେ ତୁତି ତୁତି ମା, ଧକ୍ ଧକ୍ କରୁଛେ ଛାତି। ଇ ଶୁଇ ନାଇଁ ହେଲା କି ଚେତି ନାଇଁ ହେଲା। ଶୁଇ ନାଇଁ ହେଲା କି ଚେତି ନାଇଁ ହେଲା। ଇ ଗୁଟା ଦିହି ମୋର୍ ହେସି କରତି ଗୋ, ଧକ୍ ଧକ୍ କରୁଛେ ଛାତି। ଯେ ମା, ହେତେବେଲେ ତମକୁ କୁତୁ କୁତୁ ନାଇଁ ଲାଗେ? ଇଟା 10:30 ବଜେରୁ ଷ୍ଟାର୍ଟ ହେଲା ବୋଲତ। ହେନ୍ତା ଧକ୍ ଧକ୍ କଲା ବି ମତେ କୁତୁ କୁତୁ ଲାଗି ଯାସି। 10:30 ବଜେ ଥରେ ଡାକଲା। ହଁ ଗୋ। ହଁ, କିଏ ଗୁଟେ ଡାକୁଥିବା ବେନି, ଆର୍ ଟିକେ ଶୁଇନି। ନାଇଁ, ସତ୍ କଥା। 11:30 ବଜେ ଡାକଲା, 12 ବଜେ ଡାକଲା, ଯେନ୍ 3 ବଜେ ଡାକୁଛେ। ଏ ମା, ପାଟି ଛାଡ଼ିକି ଗଲ, ଇହାଦେ ବନେ ଆଗକେ ପଳେଇ ଗଲ। ଯା ଗୋ ମାମୁଁ। ହେ ମତେ କିଏ ଡାକେ ତୁତି ତୁତି ମା, ଧକ୍ ଧକ୍ କରୁଛେ ଛାତି। ହେ ମତେ କିଏ ଡାକେ ତୁତି ତୁତି ମା, ଧକ୍ ଧକ୍ କରୁଛେ ଛାତି। ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ଶୁଇ ନାଇଁ ହେଲା କି ଚେତି ନାଇଁ ହେଲା। ଶୁନ୍ ତ ଟିକେ। ଇ ଗୁଟା ଦିହି ମୋର୍ ହେସି କରତି ଗୋ, ଧକ୍ ଧକ୍ କରୁଛେ ଛାତି। ଏ ମତେ କିଏ ଡାକେ ତୁତି ତୁତି ମା, ଧକ୍ ଧକ୍, ଏ ଧକ୍ ଧକ୍, ଏ ଧକ୍ ଧକ୍ କରୁଛେ ଛାତି। ଦେଖ ତ ରେ, ମୁଡ଼େ ଯେ ଗୁଟେ ବାଲ୍ ନାଇଁ ନା, ଆର୍ ପିଟି ମାରି ହଉଛେ ଯେ। ପଲେଇ ଗଲା ଯେ। କିଏ ବଜାବା? ବଜ। ମାମୁଁ ଗୋ! କାଇ? ଯେ ଆଗୋ ମାମୁଁ। ମେଲିଛେ ଝି ଝିକାର ମା, ରାତିରେ 11 କାଁ 12। କାହାର କାନା ଓଡ଼ା ହେଲା ଯେ ଡାକୁଛେ ନ ବାରମ୍ବାର। ବାଜିଥିଲା ବୋଲୁଛେଁ ଯେ ଶୁନି ଶୁନା ପାରଲୁ। ଠିକ୍ ଧ୍ୟାନ ଦେଇଛୁ। ଯେ ଆଗ ମାମୁଁ, ହେ ମେଲିଛେ ଝିଝିକାର ମା ରାତିରେ ଗାର ଖାଇବାର। କାହାର ଉନା ହେଲା ଯେ ଡାକୁଛେ ନ ବାରମ୍ବାର। ମେଲିଛେ ଝିଝିକାର ଗୋ ରାତିରେ ଗାର ଖାଇବାର। କାହାର କାନା ଉନା ହେଲା ଯେ ଡାକୁଛେ ନ ବାରମ୍ବାର। ବେବି ନ ବୋଲୁଛେ ନାଇଁ ଗଲେ ନାଇଁ ଚଲେ, ବେବି ନ ବୋଲୁଛେ ନାଇଁ ଗଲେ ନାଇଁ ଚଲେ। ଇ ଗୁଟା ଦିହି ମୋର୍ ହାସି କରତି ମା, ଧକ୍ ଧକ୍ କରୁଛେ ଛାତି। ଏ ମତେ କିଏ ଡାକେ ଦୁତି ଦୁତି ଗୋ, ଧକ୍ ଧକ୍, ଏ ଧକ୍ ଧକ୍, ଏ ଧକ୍ ଧକ୍ କରୁଛେ ଛାତି। ହଁ। ୟାମୁ ବଲ। ୟାମୁ। ବୁଝି ବୁଝା ପାରୁଛ? କେନ୍ କଥା କାଏ ବୁଝି ମାମୁ? ମତେ ପୁରା ହେନ୍ତା ହେନ୍ତା ଲାଗୁଛେ। ମୁଇଁ ଅନଙ୍ଗତ ତ ପଛେ। ଆର୍ ଖୁତେ ବି ହେସି ପଛେ। ଇଟା ଗଛ କାଁ ହେ, ଦେ ଆଡ଼େ କେନ୍ ଆଡ଼େ ଥିବା, ଯାତୁ ବୋଲେ କଣା ଗଛ। ମୋର୍ ସ୍ୱର୍ଗେ ସୁତ ନେଇ। ଯେ ଆଗୋ ମାମୁ। ବୋଲେ ତମେ ଜାନିଥିବ, ମୁଇଁ ଜାନୁଛେଁ ତମର କଥା। ତମକୁ ଆର୍ କିଏ ଡାକବା ରେ ମା? ହେ, ତାସା ବାଲା ବିନୁ ଆର୍ କିଏ ନାଇଁ ଡାକିଥିବେ। ଯେ ଆଗୋ ମାମୁ। ମୁଇଁ ଜାନୁଛେଁ କିଏ ଡାକୁଛନ୍ ଯେ। କିଏ ଗୋ? ଜାନିଛ? ମତେ ନି ଜାନବା। ମୁଇଁ ତାର ମୁଟୁ ମୁଟୁ ସୁର୍ ନି ପାଇବା। ଯେ ଆଗୋ ମାମୁ। ହଁ। ହେ ତତେ ନୁରି ନୁରି ମୁଇଁ। ଅନେକ ଖେଲ ଦେଖାଲ। ହେ ତତେ ନୁରି ନୁରି ମୁଇଁ ଆସୁଥିନି କେତେ ଦୂର। ଇ ମହୁଲ ଝାରରେ ବରସିଲା ପାନି, ଇ ମହୁଲ ଝାରରେ ବରସିଲା ପାନି। ଚାଲି ରେ। ମହୁଲ ଝାରରେ ବରସିଲା ପାନି ରେ, ପାନି ରେ, ପାନି ରେ, ପାନି। ଇ ମହୁଲ ଝାରରେ ବରସିଲା ପାନି। ଇ ମହୁଲ ଝାରରେ ବରସିଲା ପାନି। ଇ ତତେ ନୁରି ନୁରି ମୁଇଁ। ଇ ତତେ ନୁରି ନୁରି ମୁଇଁ ଆସୁଥିନି କେତେ ଦୂର। ମହୁଲ ଝାରରେ ବରସିଲା ପାନି, ମହୁଲ ଝାରରେ ବରସିଲା ପାନି, ମହୁଲ ଝାରରେ ବରସିଲା ପାନି ରେ, ପାନି ରେ, ପାନି ରେ, ପାନି। ମହୁଲ ଝାରରେ ବରସିଲା ପାନି, ମହୁଲ ଝାରରେ ବରସିଲା ପାନି। ଯେ ଆଗୋ ମାମୁ, ମୁଇଁ ନି ଜାନ୍ନି ନ ଗୋ। କାଁ ବୋଲ? ଆର୍ ନିଜ ପୁରେ ଥାଇ ଜାନିଲେ ଦୁତି। ଇ ବାହାରେ ଛାଡ଼ିଲେ ଗୃହ ପିରତି, ଗୃହ ପିରତି, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। କହନ୍ତି କୃଷ୍ଣ ମାୟା ଯେ ଛାଡ଼ିଣ ଗୃହ ବେପାର।